ହ୍ୟାଲୋ ଫ୍ରେଣ୍ଡସ୍, ତ ବହୁତ ଦିନ ପରେ ମୁଇଁ ଆଜି ଭିଡ଼ିଓ ଗୁଟେ ବନଉଛେଁ। ତ ଚାଲୁନ୍, ଆଜି ଦେଖମା ଆମେ ରେସନ କାର୍ଡ଼ ଯେନ୍ଟା କି ଏବେ ନ୍ୟୁ ଆପ୍ଲାଏ ଚାଲିଛେ, ତ ନ୍ୟୁ କେନ୍ତା ଆପ୍ଲାଏ କରିଯିମା। ତ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆମର ଇନର ଲିଙ୍କ୍ ବି ଡିସ୍କ୍ରିପସନ୍‌ରେ। ତ ଆପ୍ଲାଏ ନ୍ୟୁ କାର୍ଡ଼ରେ କରିଦେମା। ଆପ୍ଲାଏ ନ୍ୟୁ କାର୍ଡ଼ରେ କ୍ଲିକ୍ କଲା ପରେ ଆମେ ଡିଷ୍ଟ୍ରିକ୍ଟ, ଯେନ୍ଟା କି ଆମର ଡିଷ୍ଟ୍ରିକ୍ଟ ଚୁଜ୍ କରିଦେମା। ଡିଷ୍ଟ୍ରିକ୍ଟ ପରେ ଆମର ବ୍ଲକ୍, ବ୍ଲକ୍ ଚୁଜ୍ କଲା ପରେ ଆମର GP, ଯେନ୍ଟା କି ଆମର GP ବି ଚୁଜ୍ କରିଦଉଛୁଁ। GP choose କଲା ପରେ ଆମର ଭିଲେଜ୍ ଚୁଜ୍ କରିଦେମା। ଭିଲେଜ୍ ଚୁଜ୍ କରିକରି ଆମର ପିନ୍ କୋଡ଼୍ ଡାଲିଦେମା। ପିନ୍ କୋଡ଼୍ ଡାଲିଦେଲା ପରେ ତଲେ ଦେଖି ପାରୁଥିବେ ଫୁଲ୍ ନେମ୍ ଯେନ୍ଟା ଲେଖା ହଉଛେ। ତ ଏନେ ଆମେ ଯାର୍ ଯାର୍ଟା ଆମେ ରେସନ କାର୍ଡ଼ରେ ଏଡ଼୍ କର୍ମା, ତ ତାକର୍ ନାମ୍ ଫିଲ୍ଅପ୍ କରିଦେମା। ତ ଚାଲୁନ୍, ମୁଇଁ ଫିଲ୍ଅପ୍ କରିଦଉଛେଁ। ତ ପହେଲା ଇଂଲିଶରେ ଆମେ ଫିଲ୍ଅପ୍ କରିଦେମା। ଇଂଲିଶରେ ଫିଲ୍ଅପ୍ କରି ସାରଲା ପରେ ତଲେ ଦେଖୁନ୍, ଇନ୍ ଓଡ଼ିଆ ଲେଖା ହେଇଛେ। ତ ଭିଡ଼ିଓ ବେଶୀ ଲମ୍ବା ନାଇଁ ହୋ ବୋଲି ମୁଇଁ ଓଡ଼ିଆ ଆଗଲିରୁ ଯେନ୍ଟା କି ଟାଇପ୍ କରିକି ରଖିଛେଁ, ଯେନ୍ଟା କି ୱାର୍ଡ଼ରେ ମୁଇଁ ସେଭ୍ କରିଛେଁ। ତ ଇନେ ଦେଖିପାରୁଥିବେ, ମୁଇଁ ଫାର୍ଷ୍ଟର ଏଖାନ୍ ନେମ୍‌କେ ନେଇକରି କପି କରି ପକଉଛେଁ। କପି କରି ସାରଲା ପରେ ଆମର ଇନେ ପେଷ୍ଟ କରିଦେବେ। ତାପରେ ଜେଣ୍ଡର ଏଇଟା ଯେନ୍ଟା ମେଲ୍ ଫିମେଲ୍ ଯେନ୍ଟା ବି ଦେଇଦେବେ। ତାପରେ ଆମର ତାକର୍ ଡେଟ୍ ଅଫ୍ ବାର୍ଥ ପକେଇଦେମା। ଡେଟ୍ ଅଫ୍ ବାର୍ଥ ପକେଇ ସାରଲା ପରେ ଆମର ରିଲେସନସିପ୍, ଯେନ୍ଟା କି ସେ ହେଡ଼୍ ହେବେ ନା ହଜବେଣ୍ଡ ହେବେ ନା ୱାଇଫ୍ ହେବେ, ତ ସେଟା ପକେଇଦେମା। ନେକ୍ସଟ ତାପରେ ଇପିକ୍ ନମ୍ବର, ଯେନ୍ଟା କି ଆମର ଭୋଟର ID, ତ ଭୋଟର ID ମୁଇଁ ଏଣ୍ଟ୍ରି କରିଦଉଛେଁ। ଭୋଟର ID entry କରି ସାରଲା ପରେ ନେକ୍ସଟ ଦେଖିପାରୁଥିବେ ଆଧାର ନମ୍ବର, ତ ତାକର୍ ଆଧାର ନମ୍ବର ଇନେ ପକେଇଦେମା। ଆଧାର ନମ୍ବର ପକେଇ ସାରଲା ପରେ ନେକ୍ସଟ ଦେଖିପାରୁଥିବେ ଫାଦର ନେମ୍। ଫାଦର ନେମ୍‌ରେ ଆମର ଫାଦର ନେମ୍ ତାକର୍ ଏଣ୍ଟ୍ରି କରିଦେମା। ଫାଦର ନେମ୍ ଏଣ୍ଟ୍ରି କରି ସାରଲା ପରେ ତଲେ ଯେନ୍ଟା ବି ଓଡ଼ିଆ ଅଛେ, ସେଟା ଓଡ଼ିଆ ଆମେ କପି କରିକି ଆର୍ ଥରେ ପେଷ୍ଟ କରିଦେମା, ଯେନ୍ଟା କି ତାକର୍ father name. Father name copy କରିକି ପେଷ୍ଟ କରି ସାରଲା ପରେ ନେକ୍ସଟ ଦେଖିପାରୁଥିବେ ସ୍ପାଉସ୍ ନେମ୍ ଅଛେ, ଯେନ୍ଟା କି ତାକର୍ ହଜବେଣ୍ଡର ନେମ୍। ତ ମୁଇଁ ତାକର୍ ହଜବେଣ୍ଡର ନେମ୍ ବି ଫିଲ୍ଅପ୍ କରିଦଉଛେଁ। ତଲେ ଓଡ଼ିଆରେ ବି ଆମେ ଫିଲ୍ଅପ୍ କରିଦେମା। ଓଡ଼ିଆରେ ବି ଫିଲ୍ଅପ୍ ହେଇ ସାରଲା ପରେ ନେକ୍ସଟ ସେକେଣ୍ଡକେ ପଲେଇ ଯିମା। ସେକେଣ୍ଡରେ ଆଉ ଯାହାଟା ଏଡ଼୍ କରବାର୍ ଥିବା, ଆମେ ତାକର୍ଟା ଏଡ଼୍ କରି ପକାମା। ତ ତାକର୍ ନେମ୍ ଏଣ୍ଟ୍ରି କରିଦେଲି। ନେମ୍ ଏଣ୍ଟ୍ରି କରି ସାରଲା ପରେ ତଲେ ଓଡ଼ିଆରେ ବି ଫିଲ୍ଅପ୍ କରିଦେମା, ଯେନ୍ଟା କି ଆମେ ୱାର୍ଡ଼ରେ ଆଗଲିରୁ ଲେଖିକି ରଖିଛୁଁ, ସେଟାକେ କପି କରି ପକାମା। କପି ସାରି କରି ପେଷ୍ଟ କରିଦେମା, ତାକର୍ ମେଲ୍ ଫିମେଲ୍ ଦେଇଦେମା, ତାପରେ ତାକର୍ ଡେଟ୍ ଅଫ୍ ବାର୍ଥ ପକେଇଦେମା। ଡେଟ୍ ଅଫ୍ ବାର୍ଥ ପକାଲା ପରେ ସେ ରିଲେସନସିପ୍, ହେଡ଼୍ ସାଙ୍ଗେ ତାକର୍ କାଣା ରିଲେସନସିପ୍ ଅଛେ, ତାକର୍ ହଜବେଣ୍ଡ ଅଛେ ତ ମୁଇଁ ହଜବେଣ୍ଡ ପକେଇ ଦଉଛେଁ, ଆପଣଙ୍କର ଯେନ୍ଟା ଥିବା ସେଟା ପକେଇଦେବେ। ଇପିକ୍ ନମ୍ବର ଯେନ୍ଟା କି ଭୋଟର ID, voter ID ବି ପକେଇ ଦଉଛେଁ ମୁଇଁ। ଭୋଟର ID ପକେଇ ସାରଲା ପରେ ଏଠାରେ ଆମର ଆଧାର ନମ୍ବର ପକେଇଦେମା। ଆଧାର ନମ୍ବର ପକେଇ ସାରଲା ପରେ ଆମେ ତାକର୍ ଫାଦର ନେମ୍, ଯେନ୍ଟା କି ତାକର୍ ବାପାର୍ ନାମ ଫିଲ୍ଅପ୍ କରିଦେମା। ଇଂଲିଶରେ ଫିଲ୍ଅପ୍ କରି ସାରଲା ପରେ ଆମେ ତଲେ ଦେଖିପାରୁଥିବେ, ଓଡ଼ିଆରେ ବି କପି କରିକି ପେଷ୍ଟ କରିଦଉଛେଁ ମୁଇଁ। କପି କରି ପେଷ୍ଟ କରିଦେମା। ନେକ୍ସଟ ତାକର୍ ସ୍ପାଉସ୍ ନେମ୍ ଅଛେ, ଯେନ୍ଟା କି ତାକର୍ ସ୍ପାଉସ୍ ନେମ୍ ବି ଆମେ ଇନ ଫିଲ୍ଅପ୍ ମାରିଦେମା। ଇଂଲିଶରେ ଆଉ ଓଡ଼ିଆରେ ଦୁଇଟା ଦେବାର୍ ପଡ଼ବା ଆପଣକେ। ତ ଇଂଲିଶ ଆଉ ତାପରେ ନେକ୍ସଟ ମୁଇଁ ଓଡ଼ିଆ କପି କରି ଆଉ ଥରେ ପେଷ୍ଟ କରିଦଉଛେଁ। ତ ଦୁଇ ଜଣଙ୍କର ଫିଲ୍ଅପ୍ ହେଇଗଲା। ତ ଆପଣମାନଙ୍କର ଯଦି ଆହୁରି ଅଛନ୍ ବୋଇଲେ ଆହୁରି ଏଡ଼୍ କରିପାରବେ। ତ ଆମର୍ ଦୁଇ ଜଣଙ୍କ ଏକା। ତ ଦେଖିପାରୁଥିବେ ଆମର ଇନେ କେନ୍ ପଞ୍ଚାୟତ, ସେ ପଞ୍ଚାୟତ ସିଲେକ୍ଟ କରିଦେବେ, କୋଡ଼୍ ବି ଅଛେ। ତାପରେ ନେକ୍ସଟ ମୋବାଇଲ୍ ନମ୍ବର ଡାଲିଦେବେ। ତାକର୍ ଯେନ୍ ମୋବାଇଲ୍ ନମ୍ବର ୟୁଜ୍ କରୁଛନ୍ ସେଟା ଏକା ଦେବେ। କାଏଁ ବେଲେ ଆମର୍ ରେସନ କାର୍ଡ଼ ଡାଉନଲୋଡ଼୍ କଲା ବେଲେ ସେଥାନ୍କେ ଏକା OTP ଯିବା। ତ ଚାଲୁନ୍, ମୁଇଁ ମୋବାଇଲ୍ ନମ୍ବର ଫିଲ୍ଅପ୍ ମାରି ଦଉଛେଁ। ମୋବାଇଲ୍ ନମ୍ବର ଫିଲ୍ଅପ୍ କରି ସାରଲା ପରେ ଇନେ ଦେଖିପାରୁଥିବେ ବ୍ୟାଙ୍କ ନେମ୍, ତ ତାକର୍ ଆକାଉଣ୍ଟ କେନ୍ଟା ଅଛେ ସେଟା ବି ବ୍ୟାଙ୍କ ନେମ୍ ଦେଇଦେବେ। ବ୍ୟାଙ୍କ ନେମ୍‌ରେ କ୍ଲିକ୍ କଲା ପରେ ଅଟୋମେଟିକ୍ IFSC code ନେଇଯିବା। IFSC code ନେଲା ପରେ ଆକାଉଣ୍ଟ ନମ୍ବର ପକେଇଦେବେ। ଆକାଉଣ୍ଟ ନମ୍ବର ପକେଇ ସାରଲା ପରେ ଫେର୍ ଥରେ ଉପରକେ ପଲେଇ ଯିମା। କାଏଁ ବୋଇଲେ ଆମେ ସବୁ ଠିକ୍ ଅଛେ କି ନି, ଆଉ ଥରେ ଫେର୍ ଥରେ ଚେକ୍ କରିଦେମା। ତ ଆକାଉଣ୍ଟ ହୋଲ୍ଡର କାର୍ଡଟା ଆମେ କାର୍ ଆକାଉଣ୍ଟ ନମ୍ବର ତାକର୍ ଦେନ୍ କ୍ଲିକ୍ କରିଦେମା। ତ ଉପରେ ଯାଇକରି ଫେର୍ ଥରେ ଚେକ୍ କରିଦେମା, ଯେନ୍ଟା କି ନାଁ ଗାଁ ସବୁ ଠିକ୍ ଅଛେ କି ନାଇଁ। ତ ମୁଇଁ ଆଉ ଥରେ ଫେର୍ ଥରେ ଚେକ୍ କରିଦଉଛେଁ ଡେଟ୍ ଅଫ୍ ବାର୍ଥ, ନେମ୍ ମାନେ ଦେଖିପାରୁଥିବେ। ତ ନେକ୍ସଟ ନେକ୍ସଟ ଟ୍ୟାବ୍ ମାରିକରି ନେକ୍ସଟ ନେକ୍ସଟ ସବୁ ଚେକ୍ କରିଦେବେ। ତ ଚାଲୁନ୍, ମୁଇଁ ଚେକ୍ କରିଦଉଛେଁ ସବୁ। 1 ନମ୍ବର ସବୁ ଠିକ୍ ହେଇସାରିଲା ପରେ ଆପଣମାନେ ଦେଖିପାରୁଥିବେ, 2 ନମ୍ବର ମୁଇଁ ଚେକ୍ କରିଦଉଛେଁ, 2 ନମ୍ବର ବି ସବୁ ଠିକ୍ ଠାକ୍ ଅଛେ। ଭଲସେ ଟିକେ ଚେକ୍ କରୁଥିବେ। ସବୁ ଠିକ୍ ହେଲା ପରେ ତଲକେ ପଲେଇ ଯିବେ। ତଲକେ ପଲେଇ ଗଲା ପରେ ଆମର ଆକାଉଣ୍ଟ ହୋଲ୍ଡର ନେମ୍ ଦେଇଦେବେ। ତାପରେ ସେଭ୍ କରିଦେବେ। ସେଭ୍ କରି ପାରଲା ପରେ ଦେଖିପାରୁଥିବେ ଆପଣ, ଟିକେ ଲୋଡ଼ିଂ ନେବା। ତ ମୁଇଁ ସେଭ୍‌ରେ କ୍ଲିକ୍ କରିଦେଇଛେଁ। ସେଭ୍‌ରେ କ୍ଲିକ୍ କରବା, ଟିକେ ଲୋଡ଼ିଂ ନେବା। ଲୋଡ଼ିଂ ନେଲା ପରେ ଏନେ ଅଟୋମେଟିକ୍ ଦେଖେଇଦେବା। ଯେନ୍ଟା ଯଦି ଆଗରୁ ଏଡ୍ ଅଛେ ବୋଇଲେ ଅଲରେଡ଼ି ଏକ୍ଜିଟ୍ ବୋଲି ଦେଖାବା। ଯଦି ସେମାନଙ୍କର ଏଡ୍ ନାଇନ ବୋଇଲେ ଇନେ ଦେଖିପାରୁଥିବେ, beneficiary information is save successfully ଲେଖିଦେଲା। ତାପରେ ତାକର ପ୍ରିଣ୍ଟ କରିଦେବେ। ପ୍ରିଣ୍ଟ, ଯେନ୍ ସ୍ଲିପ୍‌ଟା ବାହାରିବା, ଗୁଟେ ପ୍ରିଣ୍ଟ କାଢ଼ିଦେବେ। ମୁଇଁ ଗୁଟେ ପ୍ରିଣ୍ଟ କାଢ଼ି ଦଉଛେଁ। ପ୍ରିଣ୍ଟ କାଢ଼ି ସାରଲା ପରେ ଏଟାକେ ଆପଣ ସେଭ୍ ବି ଗୁଟେ ରଖିଥିବେ, କାଏଁ ଯେ ପରେ ଦରକାର ପଡ଼ବା ବୋଇଲେ ଆପଣମାନଙ୍କୁ ଏକା କାଢ଼ବାର୍ ପଡ଼ବା। ତ ମୁଇଁ ମୋର୍ ରେସନ୍ କାର୍ଡ଼ ବୋଲି ଫୋଲ୍ଡର ଗୁଟେ ଅଛେ, ସେଥାନେ ସବକର୍ ରେସନ୍ କାର୍ଡ଼ ସ୍ଲିପ୍‌କେ ମୁଇଁ ସେଥାନେ ସେଭ୍ କରି ପକାସି। ତ ଚାଲୁନ୍, ମୁଇଁ ସେଭ୍ କରି ଦଉଛେଁ। ଦେଖିପାରୁଥିବେ, ଏଟା ମୋର୍ ସ୍ଲିପ୍ ଯେତ୍କି ବି ଏଟା କରସି, ଯାର୍ ନାଁରେ ଏଣ୍ଟ୍ରି ହେଇଥିସି ତାକର୍ ନାଁ ସେଭ୍ କରିଦେସି। ତ ସେଭ୍ କରି ସାରଲା ପରେ ଆମେ ଯେନ୍ ସ୍ଲିପ୍‌ଟା ଦେଇଦେମା ସେମାନକେ। ତ ଏଇଟା ହେଇଗଲା ଆପଣମାନଙ୍କର ରେସନ୍ କାର୍ଡ଼ ଆପ୍ଲାଏର ଫୁଲ୍ ପ୍ରୋସେସ୍।